ରାବଣକେ ସବୁ ବର୍ଷ କେନ୍ଥି ଲାଗି ଜଲାସନ୍, ଯେ ବି ଜାଣିଛ ବେଲେ ଭାଇ ନିହାତି ଭାବରେ କମେଣ୍ଟ ନେ କହେବ। ରାବଣ ତ ହେନ୍ତି ବି ବଦନାମ ନେ ଅଛି ନା ବଲ ତ, ତାକେ କିଏ ବି ପସନ୍ଦ ନେଇ କରନ୍। ବାକି ଦ୍ରୌପଦୀର କପଡ଼ା ଉତରାଲା ଲୋକମାନକେ ଲୋକ୍ ଏବେ ବି ଭୁଲି ଏକା ଯାଇଛନ୍, କେ ବି ମନେ ନେଇ ପକାହନ୍ ସେ କଥାକେ, ଆଉ ତାର୍ ଟପିକ୍ ନେ କଥା ବି ନେଇ ଚାଲେ। ବାକି ରାବଣ ଦେଖ କେନ୍ଟା ଭୁଲ କାମ କରିଛେ କି, ତାର୍ ଭଏନ୍ ଲାଗି ସେ ଯୁଦ୍ଧ କରି ଯାଇଥିଲା ହେଲା, ଆଉ ହାରଲା, ଆଉ ତାର୍ ଜୀବନ ବି ଗଲା। ବାକି ସୀତାକେ ଯେନ୍ ଆଣିଥିଲା, ସୀତାକେ ହରଣ କରି ଯେନ୍ ଆଣିଥିଲା, ସେ କେତେବେଲେ ବି ସୀତା ମାତାକେ ଟଚ୍ ନେଇ କରି, ଇ କଥା ସବୁ ଲୋକ୍ ଜାଣିଛନ୍। ବାକି ରାବଣକେ ସବୁ ବର୍ଷ ଜଲାସନ୍। ରାବଣର ଯେତ୍କି ଭୁଲ ଅଛେ କି ନି ହେଲା, ତାର୍ରୁ ଅଧିକ ଭୁଲ ଅଛେ ଦ୍ରୌପଦୀର କପଡ଼ା ଉତରାବା ଲୋକମାନଙ୍କର। ସେଟାକେ ଲୋକମାନେ ବୁଝି ନେଇ ପାରନ୍ କେତେବେଲେ ବି। ଠିକ୍ ସେ ଭଲିଆ ଲୋକ୍ ଧନ୍କେ ଦେଖିକିନା ଲୋକକେ ଭଲ୍ ବଲୁଛନ୍। ଲୋକର୍ ନେ ଘର୍ ଥିବା, ଜମି ଥିବା, ଗାଡ଼ି ଥିବା, ପଏସା ବିଡ଼ା ବିଡ଼ା ଟଙ୍କା ଥିବା ବେଲେ ହେଲା, ଲୋକ୍ ତାକେ ଭଲ୍ ବଲବେ। ଆଉ ଗରିବ୍ ଲୋକକେ କେତେବେଲେ ବି ଲୋକ୍ ଭଲ୍ ନେଇ ବଲନ୍। ମିଡିଲ୍ କ୍ଲାସ୍ ଲୋକକେ ବି ଟିକେ ଟିକେ ଭଲ୍ ବଲବେ ବଲ ତ, ବାକି ଗରିବ୍ ଲୋକକେ କୁକୁର୍ ବି ନେଇ ପଚାରେ ଆଜିକାଲି ଷ୍ଟେଜ୍ ନେ। ବାକି ଲୋକ୍ ରିଆଲିଟିକେ ବୁଝି ନେଇ ପାରବାର୍। ଲୋକର୍ ଠାନେ କରୋଡ଼ କରୋଡ଼ ଟଙ୍କା ଥିଲେ ବି ମଲା ବେଲେ ଉପରକେ ନେଇ ନି ପାରେ। ଇଟା ସତ୍ କଥା ଏ। ଗୁଟେ ଲୋକର୍ ନେ ପଏସା ଏଭେଲେବୁଲ୍ ଅଛେ ବେଲେ ହେଲା, ସେ ସାମନେ ବାଲାକେ କେତେବେଲେ ବି ରେସ୍ପେକ୍ଟ ନେଇ କରେ। କାଏଁ ଯେ ବେଲେ ତାର୍ ଘରେ ନେ ପଏସା ଏଭେଲେବୁଲ୍ ଅଛେ, ସେ ମନ୍ ପସନ୍ଦର ଗାଡ଼ି କିଣି ପାରବା, ମନ୍ ପସନ୍ଦର ଜିନିଷ୍ ଖାଇ ପାରବା, ମନ୍ ପସନ୍ଦ ହିସାବ ନେ ବୁଲି ବି ପାରବା, ସେ ଫୁଲ୍ ଏନ୍ଜୟ କରି ପାରବା। ବାକି ସାମନା ନେ ଯେନ୍ ଲୋକ୍ ଥିବା, ସେ କଷ୍ଟର ଜିନ୍ଦଗି ଜିଉଁଥିବା, ସେ ପୁରା ଫ୍ୟାମିଲିକେ ଦେଖିକିନା ବି ରହୁଥିବା, ତାର୍ ଫ୍ୟାମିଲି ପରିସ୍ଥିତି ଖରାପ ବି ଥିବା, ତାର୍ ପାଖେ ପଏସା ପତର ବି କମ୍ ଥିବା, ତ ସେ ଟିକେ କଷ୍ଟ ନେ ଏକା ଚଲୁଥିବା। ତ ତାକେ ଦେଖିକିନା ଯେନ୍ ସେ ମାଲିକ୍ ଲୋକ୍ ଥିବା, ସେ ମାଲିକ୍ ଲୋକ୍ ପୁରା ଖୁସ୍ ହେବା ହେଲା ଯେ ଇ ବୁଆ, ଇ ଗୁଟେ ଏତ୍କି ଥାର୍ଡ କ୍ଲାସ୍ ହିସାବ ନେ ଜିଉଁଛେ କେଁ ଆଡ଼େ ବୁଆ, ଇତାର୍ ନେ ଏନ୍ତି କରି ପଏସା ନେଇ, ପତର ନେଇ, ଗାଡ଼ି ନେଇ, ମଟର ନେଇ, ଘର୍ ନେଇ, ଜାଗା ନେଇ, କିଛି ନେଇ ବଲିକିନା ସେ ସାମନେ ବାଲା ଖୁସ୍ ହେବା। ବଟ୍ ସେ କେତେବେଲେ ବି ନେଇ ବୁଝିପାରେ ଯେ ସାମନେ ବାଲା କିନ୍ ପରିସ୍ଥିତି ନେ ଅଛେ ଯେ ତାର୍ ପାଖେ ଇ ସବୁ ଜିନିଷ୍ ନେଇ ଏ। ଧନ୍ ଅଛେ ବଲିକିନା ଗର୍ବ କରବାଟା ଠିକ୍ ନେଇ ସେ। ଆଜିକାଲି ଧନ୍ କମାବାଟା ସବୁ ଲୋକ୍ ଶିଖଲେ ନା, ଆଉ ସବୁ ଲୋକ୍ କମଉଛନ୍, ସବୁ ଲୋକ୍ ୟେସ୍ କରି କମଉଛନ୍, ୟେସ୍ କରି ଖାଉଛନ୍। କାର୍ ନେ ଟିକେ ଅଧିକ ଅଛେ ବେଲେ ସେ ଲୋକ୍ ଏକା ଗର୍ବ କରୁଛେ, ସେ ଗର୍ବ ନେଇ କରବା କଥା। କାଏଁ ଯେ ବେଲେ ଦେଖ, ଯେତେ ଧନ୍ ସମ୍ପତ୍ତି ଥାଉ ନି କେଁ, ବାକି ଯେତେବେଲେ ହସ୍ପିଟାଲରେ ପହଞ୍ଚି ଯିବା ଆଉ ଡକ୍ଟର କହେବା ଯେ ଇଟା ତାର୍ ଆଖରି ଟାଇମ୍ ପଲେଇ ଆଏଲା ନା, ତମେ ଭଗବାନ ପାଖେ ଏକା ପ୍ରାର୍ଥନା କର ବୋଲିକରି ଯେତେବେଲେ କହେବା, ସେତ୍କି ବେଲେ ତାର୍ କରୋଡ଼ କରୋଡ଼ ଟଙ୍କା ବି କାମ୍ ନେଇ ଦିଏ। ଲାଷ୍ଟକେ ହେ ଭଗବାନ, ହେ ଭଗବାନ ବୋଲିକରି ଏକା ଜିଇଁବାକେ ପଡ଼ବା। କରୋଡ଼ ଟଙ୍କା ରଖିଥିଲେ ବି ଏନ୍ତା ଏନ୍ତା ଗୁଟେ ଟାଇମ୍ ଆଏସି ଯେ ହେଲା, ପଏସା ଟୋଟାଲି କାମକେ ନି ଆସେ। ଜୀବନ ନି ଯିବା ଟାଇମ୍ ପଡ଼ଲେ ପଏସା ଏକା। ଯେନ୍ ଲୋକ୍ ଭାବୁଛେ ମୁଇଁ ସବୁଦିନ ଭଲ୍ ଥିବି ନା ବୋଲିକରି, ସେ ଲୋକକେ ଥରେ ଗଭର୍ନମେଣ୍ଟ ହସ୍ପିଟାଲ ହଉ କି ପ୍ରାଇଭେଟ ହସ୍ପିଟାଲକେ ବୁଲେଇ କରି ଆନବା କଥା। ସେ ତେବେ ଯାଇକରି ଜାଣି ପାରବା ଯେ ଏକ୍ଚୁଆଲି ଅସଲି ଜିନ୍ଦଗି କାଣା ଏ, ଆର୍ ଜିନ୍ଦଗି ନେ କାଣା କାଣା ଫେସ୍ କରବାକେ ପଡ଼ସି ଯେ ସେ ହସ୍ପିଟାଲକେ ଗଲା ବେଲେ ଏକା ବୁଝି ପାରବା। କାଏଁ ଯେ କି ବେଲେ ଦେଖ, ସେ ଲୋକେ ବହୁତ ପ୍ରକାର ରୋଗୀ ଥିସନ୍, ଆଉ କାର୍ ଗୋଡ଼ କଟିଥିବା, କାର୍ ଅପରେସନ୍ ଚାଲିଥିବା, କେତେ ଲୋକେ କେତେ କାଣା ପ୍ରୋବ୍ଲେମ୍ ହେଇଥିବା, ସେ ସବୁ ଜିନିଷକେ ଦେଖଲେ ଏକା ସେ ଲୋକ୍ ଜାଣି ପାରବା ଯେ ଏକ୍ଚୁଆଲି ଅସଲି ଜିନ୍ଦଗି କାଣା ଏ ବୋଲିକରି। ଖାଲି ପଏସା ଗନୁଥିବା ବେଲେ କେତେବେଲେ ବି ଜାଣି ନାଇଁ ପାରେ ଯେ ଅସଲି ଜିନ୍ଦଗି କାଣା ଏ ବୋଲିକିନା। ଦେଖ ଭାଇ, ଆଜିକାଲିର ଜିନ୍ଦଗି ନେ ହେଲା ପଏସା କମାବାଟା କିଛି କଥା ନାଇଁ ସେ, ପଏସା ସବୁ ଲୋକେ ଦରକାର ହେଲା। ଆଜିକାଲି ତ ଦେଖ ସବୁ ଜିନିଷ୍ ରେଟ୍ ବଢୁଛେ, ଘିନି ଖାଇବା ଲାଗି ନିହାତି ଭାବରେ ପଏସା କମାବାକେ ପଡ଼ବା। ତାର୍ ମାନେ ପଏସା ଅଛେ ବୋଲିକିନା ଗର୍ବ କରବାଟା ଠିକ୍ କଥା ନାଇଁ ସେ। ପଏସା ସବୁ ଲୋକର୍ ପାଖେ ଅଛେ ଆଜିକାଲି। କରୋଡ଼ ଟଙ୍କା ରଖିଛେ ବୋଲିକିନା କରୋଡ଼ ଟଙ୍କାକେ ଖାଇ ପାରବା କି? ହେ 500-600 ଟଙ୍କା ଏକା ଦିନକେ ଖାଇ ପାରବା, କରୋଡ଼ ଟଙ୍କାକେ ଏକା ସାଙ୍ଗେ ନାଇଁ ଖାଇ ପାରେ। ସବୁ ଲୋକ୍ ହେ 500-600 ଟଙ୍କା ଖର୍ଚ୍ଚା କରିକିନା ଖାଉଛନ୍ ନା ଆଜିକାଲି। କିଏ ବି ଭୋକେ ନାଇଁ ଶୋଇପାରନ୍ ନା ଆଜିକାଲି। ମୁଇଁ ଗୁଟେ ଫ୍ୟାମିଲିକେ ଦେଖଲି ଭାଇ, ଆଉ ଆଶ୍ଚର୍ଯ୍ୟ ହେଇଗଲି। ଦେଖ, ତାକର୍ ଘରତି ତିନ୍ ଚାର୍ ଲୋକ୍ କମାବା ଲୋକ୍ ବି ଅଛନ୍, ପଏସା ପତର୍ ବି ଅଛେ, ବାକି ସେ ଲୋକ୍ କେନ୍ତା କରି ଚଲସି, ତମକେ ମୁଇଁ କହି ଦଉଛେଁ। ଏକ୍ଚୁଆଲି ସେ ଭଲ୍ ଲାଇଫ୍ ସେ ଜିଉଛେ କି ଖରାପ ଲାଇଫ୍ ଜିଉଛେ ଯେ ତମେ ନିଜେ ଖୁଦ୍ ଏକା କମେଣ୍ଟ ନେ କହେବ। ଦେଖ, ସବସେ ଫାଷ୍ଟ ଏକରେ ତାର୍ ନେ ପଏସା ପତର୍ ଟିକେ ଅଛେ, ହେ 15-20 ଲାଖ ଅଛେ ବୋଲିକିନା ହେଲା, ସେ କୌଣସି ଲୋକର୍ ସାଙ୍ଗେ ବି ନାଇଁ ମିଶବାର୍ ଭାଇ। ସବୁ ଲୋକର୍ ସାଙ୍ଗେ ଦୁଶମନ ବନୁଛେ, ଆଉ କାର୍ ସାଙ୍ଗେ ବି ଭଲ୍ କଥାବାର୍ତ୍ତା ନାଇଁ ହୁଏ, ଆଉ ସବୁ ଲୋକେ ସେ ନିଚା ଦେଖସି ହେଲା। ମୁଇଁ ଗୁଟେ ଲୋକ୍ ଭଲ୍ ଲୋକ୍ ଖାଲି ବଲସି, ଆଉ ସାମନେ ବାଲା ଲୋକକେ କେତେବେଲେ ବି ଭଲ୍ ନାଇଁ ବଲେ। ଏକ ଗଲା। ଦୁଇ ନମ୍ବର, ସେ କେବେ କପଡ଼ା ଲତା ଗୁଟେ ଭଲଟା ନାଇଁ ପିନ୍ଧେ କେତେବେଲେ ବି। ବୋଲେ କେନ୍ଥ ଲାଗି ନାଇଁ ପିନ୍ଧେ କାଣା ଯେ ଭାଇ, ସେଟା ତ ମୁଇଁ ଏକ୍ଚୁଆଲି ନାଇଁ ଜାନେ। ବାକି ପ୍ୟାଣ୍ଟ ସାର୍ଟ ଗୁଟେ ବି କେତେବେଲେ ଭଲଟା ନାଇଁ ପିନ୍ଧେ। ଗୁଟେ ଟି ସାର୍ଟ ଘିନବା ବେଲେ ହେଲା 5 ବର୍ଷ ପିନ୍ଧବା, ଗୁଟେ ଚପଲ ଘିନବା ବେଲେ ଭାଇ 2 ବର୍ଷ ପିନ୍ଧବା। ବାକି ତାର୍ ଘରତି ପଏସା ଅଛେ, ବାକି ସେ ହେନ୍ତା ଜିନ୍ଦଗି ଏକା ଜିଇଁସି। ଦୁଇ ନମ୍ବର ଗଲା। ତିନ୍ ନମ୍ବର, ଦେଖ, ଏବେ ଦେଖ, ଆମେ ଗରିବ ଲୋକ୍, ଆମେ ମିଡିଲ୍ କ୍ଲାସ୍ ଲୋକ୍ ଏ। ଏବେ ଦେଖ, ମାଛ ମାଂସ ଖାଏମୁ, କି ଛତୁ ଖେଲନୁ, କି ଡାଲି ଖେଲନୁ, କି ଯେକୌଣସି ପ୍ରକାର ଖାନା ଖେଲନୁ ବେଲେ ହେଲା, ଏଭେଲେବୁଲ୍ ହିସାବନେ ଆମେ ରାନ୍ଧିକିନା ଖେସୁଁ ହେଲା। ଅଗଲି ଗଲେ କୁକୁରକେ ବି ଦୂରେ ଦେଇଦେସୁଁ ହେଲା। ବାକି ଆମେ ଗରିବ୍ ଲୋକ୍ ହେଲା। ବାକି ସେ ଲୋକ୍ ତାକର୍ ଘରେ ମନେ କର ପାଞ୍ଚ ଲୋକ୍, ଚାର୍ ଲୋକ୍ ଏନ୍ତା ଅଛନ୍ ବେଲେ ହେଲା, ପୁରା କଟିକିନା ରାନ୍ଧବେ, ଜାନଲ କି ନି ହେଲା, ଯେ ଆକ୍ଚୁଆଲି ଗୁଟେ ମାନେ କେତେ ଚଉଲ୍ ଖାଇ ପାରବା। 100 ଗ୍ରାମ ଖାଉଛେ ବେଲେ 100 ଗ୍ରାମ ଗନିକିନା ଝପାବେ, ନାଇଁ ତ 200 ଗ୍ରାମ ଖାଉଛନ୍ ବେଲେ 200 ଗ୍ରାମ କଟିକିନା ଝପାବେ। ମୁଇଁ ତ ତାକର୍ ଫ୍ୟାମିଲିକେ ଦେଖସି ଆର୍ ଭାବସି ଯେ ଆକ୍ଚୁଆଲି ଇଟା ଘର୍ ଏ କି ଜେଲଖାନା ଏ, ମୁଇଁ ଟୋଟାଲି ବୁଝି ନାଇଁ ପାରେ। ଦେଖ, ଗୁଟେ ଘର୍ ନେ ପରିବାର ଅଛେ ବେଲେ ହେଲା, ଫ୍ରିଡମ୍ ନିହାତି ଦରକାର ହେଲା ସବୁ ଜିନିଷ୍ ପ୍ରତି। ବାକି ସେ ଘରେ ନେ ବହୁତ ଷ୍ଟ୍ରିକ୍ଟ ହେଲା। ଖାନା ଖାଇବାଟାକେ ହିସାବ କରବ, ତାପରେ ପ୍ୟାଣ୍ଟ ସାର୍ଟ ପିନ୍ଧବାଟାକେ ତମେ ଗନି ଗନି ବସବ ବେଲେ ହେଟା କେନ୍ ଲାଇଫ୍ ତା ଭାଇ? ଆକ୍ଚୁଆଲି ସେ ଲୋକର୍ ଲାଇଫ୍ ବିତାବାଟାକେ ଦେଖିକରି କାଣା ଶିଖବ କହ ହେଲା? ଆଜିକାଲି 2026 ହେଇଗଲା ନା, ଲୋକ୍ କେତେ ଡେଭଲପ୍ ହେଇଗଲେ ନା, ଡଙ୍ଗରଲା ଭିତରେ ଥିବା ଲୋକ୍ ବି ହେଲା ଭଲ୍ ଲାଇଫ୍ ଜିଇଁବା ଲାଗି ଚାହୁଁଛେ। ବାକି ଆମର୍ ଇ ଆସପାସର୍ ଲୋକମାନେ ବି ଅଛନ୍, ଭଲ୍ କରି ଚଲାବୁଲା କରୁଛନ୍। ବାକି ସେ ଲୋକ୍ ଗୁଟେକେ ମୁଇଁ ଦେଖଲି ଯେ ଭାଇ ଆଶ୍ଚର୍ଯ୍ୟ ହେଇଗଲି, ଏନ୍ତା ଫ୍ୟାମିଲି ତ ମୁଇଁ ଆକ୍ଚୁଆଲି ନାଇଁ ଦେଖିଥାଇ। ଦେଖ, ବାହାରର୍ ଚା ଗୁଟେ ବି ପିଇବାର୍ କେପାସିଟି ନାଇଁ ହେ, ଜାନଲ କି ନି, ମାନେ ତାକର୍ ପଇସା ଅଛେ, ଜାନଲ କି ନି ହେଲା। କାର୍ ପ୍ରତି 5 ଟଙ୍କା ଖର୍ଚ୍ଚା କରବାର୍ ବି କେପାସିଟି ନାଇଁ ହେ। ଏବେ ଗୁଟେ ଲୋକ୍ ମନେ କର ସିରିୟସ୍ ପୋଜିସନ୍ରେ ଥିବା, କିଛି ହାଲତ ନେ ପଡ଼ିଛେ, ଜର୍ ହଉଛେ, କାଣା ହଉଛେ, ମେଡିସିନ୍ ଟିକେ ପଠାବା ବେଲେ ବି ସେମାନେ ଆନି ଯିବାର୍ ତାର୍ ନାଁ ନାଇଁ ବଲବା କଥା ହେଲା। କାର୍ କାମ୍ ଟିକେ ବି ନାଇଁ କରିପାରନ୍ ସେ କେତେବେଲେ, କାହାକେ ସାହାଯ୍ୟ କରବାର୍ ତ ତାର୍ ନାଁ ଏକା ନାଇଁ ବଲ ତ ହେଲା। ସିରିୟସ୍ ନେ ପଡ଼ି କରି ମରି ପଛେ ଯିବା ପଛେ ସିନା ସେ ଲୋକ୍, ସେମାନେ ହସ୍ପିଟାଲକେ ଛନେ ବି ପହଞ୍ଚେଇ ନାଇଁ ପାରନ୍, ହେନ୍ତା ଲୋକ୍, ଜାନଲ କି ନି ଭାଇ। ମୁଇଁ ଏନ୍ତା ଫ୍ୟାମିଲି କେବେ ବି ନାଇଁ ଦେଖିଥାଇ, ଜାନଲ କି ନି। ଜୀବନ ଗୁଟେ ଥର ମିଲିଛେ, ସେ ଜୀବନକେ ଆମେ ଭଲ୍ କରି ଏନ୍ଜୟ କରିକିନା ଜିଇଁବା କଥା। ଗୁଟେ ଥର ମାନେ ମଲା ବେଲେ ହେଲା, ଆଉ ଗୁଟେ ଥର ଜନମ୍ ନେଇ ନି ପାରେ, ସେଥିର୍ ଲାଗି ଫୁଲ୍ ଏନ୍ଜୟ କରବା କଥା। ତମର୍ ପକେଟ୍ ନେ 150 ଟଙ୍କା ଅଛେ, ସାମନା ନେ ବିରିୟାନୀ ଅଛେ ଆଉ ପାଣି ଗୁଟେ ଗ୍ଲାସ୍ ଅଛେ, ତମେ ଆକ୍ଚୁଆଲି ବିରିୟାନୀ ଖାଇବ କି ପାଣି ପିଇକିନା ଆସ୍ବ କହ? ହେଁ? ମୁଇଁ ହେଲେ ତ ଭାଇ, ମୋର୍ ପକେଟ୍ ନେ ଯଶ 150 ଟଙ୍କା ଅଛେ ବେଲେ ହେଲା, ହୋଟେଲକେ ସମଲି ମିଲ୍ସ ବେଲେ ହେଲା, ବିରିୟାନୀ ଖାଇକରି ଆସ୍ବି। ବାକି ସେ ଲୋକ୍ ପାଣି ପିଇକିନା ପଲେଇ ଆସ୍ବା, 150 ଟଙ୍କା ବଞ୍ଚେଇକିନା ଘରକେ ପଲେଇ ଆସ୍ବା ଆରାମସେ। ହେ ପଇସାକେ ମଲେ ବୁଇ ନେବାଖେଁ। ଅସଲି ଜିନ୍ଦଗି ସେନେ ଅଛେ, ଯେନ୍ ଜାଗାନେ କି ହସି ଖୁସି ନେ ପରିବାର ରହେବାର୍ ଅଛେ, ଭେଦଭାବ ନାଇଁ ଥିବାର୍ ଅଛେ, ଖରାପ କଥାବାର୍ତ୍ତା ନାଇଁ ଥିବାର୍ ଅଛେ। ଖାନା ପିନାକେ ଗୁଟେ ଲୋକ୍‌କେ ଦେଲ, ଏବେ ନିଜର୍ ମା ବୁଆକେ ଭାତ୍ ଦୁରେ ଦେଲ ବେଲେ ହିସାବ କରୁଥିବ। ହେ ଥାର୍ଡ କ୍ଲାସ୍ କାମ୍ ନାଇଁ ହଉଥିବାର୍ ଅଛେ, ସେଟାକେ କହେସନ୍ ପରିବାର। ଆଉ ତମେ ଟି-ସାର୍ଟ ଗୁଟେ ଘିନଲ ବେଲେ ସେଟାକେ ହିସାବ କରବ, ବେଲେ ନିଜର୍ ବୁଆ ଲାଗି ବି ଗୁଟେ ଟି-ସାର୍ଟ ଘିନିଦେଲ ବେଲେ ସେଟାକେ ବି ହିସାବ କରବ। ମୁଇଁ 300 ଟଙ୍କା ଦେଇକରି ଟି-ସାର୍ଟ ଗୁଟେ ଆଣିଦେଲି ବୋଲିକରି ହିସାବ କରବ ବେଲେ ତ ଭାଇ, ହେଟା ଜିନ୍ଦଗି ନାଇଁ ସେ, ହେଟା ଜାନଲ କି ନି ହେଲା। ଅସଲି ଜିନ୍ଦଗି ତମେ ନାଇଁ ଜିଇଁ ପାରବାର୍, ଜାନଲ କି ନି। ଦେଖ ଭାଇ, ମତେ ସେ ଲୋକକେ ଦେଖିକିନା ବହୁତ ଖରାପ ଲାଗଲା ବୋଲିକରି ମୁଇଁ ଇ ଭିଡିଓ ନେ ସେୟାର କଲି। ବାକି ଅସଲି ଜିନ୍ଦଗି ଭଲସେ ଜିଇଁବା କଥା, ନିଜର୍ ବୁଆ ମାକେ ବୁଆ ମା ଭଲିଆ ଦେଖବା କଥା, ନିଜର୍ ଭାଇ ବହେନ୍ ଅଛନ୍ ବେଲେ ଭାଇ ବହେନ୍ ଭଲିଆ ଦେଖବା କଥା, ଖୁସି ନେ ରହେବା ଲାଗି ଚାହେଁବା କଥା। ବାକି ଏତ୍କି ଷ୍ଟ୍ରିକ୍ଟଲି ନାଇଁ ରହେବା କଥା। ମତେ ତ ବିଲକୁଲ ବି ପସନ୍ଦ ନାଇଁ ନା ଭାଇ। ମତେ ନିଜର୍ ପରିବାର ପ୍ରତି ଧ୍ୟାନ ରଖବାକେ ବହୁତ ଭଲ୍ ଲାଗ୍ସି। ଭଲେ ମୁଇଁ ବଡ଼୍ ବିଲ୍ଡିଂ ନାଇଁ ବନାଏ କି ବଡ଼୍ ଗାଡ଼ି ନାଇଁ ବସି ବୁଲେ ସିନା, ବାକି ପରିବାର ଭଲ୍ ଖୁସି ନେ ରହନ୍। ମୁଇଁ ଇଟା ଚାହେଁସି ସବୁବେଲେ ହେଲା। ଆଉ ମୁଇଁ ଏନ୍ତି ଘରେ ନେ ବି କିଛି ଜିନିଷ୍ ଆଣିଦେଲି ବେଲେ ଭାଇ, ହିସାବ କିତାବ ହେତ୍କି ନାଇଁ କରେଁ ଖାସ୍ କରି। କାଏଁ ଯେ କି ବେଲେ ଦେଖ, ଘରର୍ ଲୋକକେ ଫ୍ରିଡମ୍ ଦେବାର ନିହାତି ଦରକାର୍ ଏ। କାଏଁ ଯେ କି ବେଲେ ଏବେ ମୁଇଁ ଗୁଟେ ଜିନିଷ୍ ଦଉଛେଁ ଆର୍ କହୁଛେଁ, ତାପରେ 250 ଟଙ୍କିଆ ସାର୍ଟ ଗୁଟେ ତୋକେ ଆଣିଦେଲି ବଲବି ବେଲେ ଭାଇ, ହେଟା ଦି କରି କିଛି ଲାଭ୍ ନାଇଁ ନା। ତାର୍ ପରଟା ନେଇ ଦେବାଟା ପଛେ ବେଟର୍ ଏ। ମୁଇଁ ମୋର୍ ହିସାବ ନେ ବଲ ତ, ବାକି ତମର୍ ହିସାବ ନେ କେନ୍ତା ଲାଗୁଛେ ଯେ ଭାଇ, ତମେ ନିଜେ ଖୁଦ୍ ଏକା ସେୟାର କରବ, କମେଣ୍ଟ କରବ। ଭିଡିଓରେ ମୁଇଁ ଯଦି ଟିକେ ଅଧେ ବି ଖରାପ କଥା କହିଥିବି ବେଲେ ଭାଇ, ମାଫ କରବ ପ୍ଲିଜ୍। କାଏଁ ଯେ କି ବେଲେ ଦେଖ, ମତେ ଖରାପ ଲାଗଲା ବୋଲିକରି ମୁଇଁ ଭିଡିଓ ନେ କିଛି କିଛି କହେଲି। ବାକି ତମକେ ଯଦି ଭଲ୍ ଲାଗଲା ବେଲେ ହେଲା, ନିହାତି ଭାବରେ ପ୍ୟାରା ସା କମେଣ୍ଟ ଗୁଟେ କରବ, ଆଉ ଲାଇକ୍ ଗୁଟେ କରବ, ଆଉ ଚ୍ୟାନେଲକେ ନୂଆ କରି ଆସିଛ ବେଲେ ହେଲା, ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍ ଗୁଟେ କ୍ଲିକ୍ କରିଥିବ। ଦେଖ ଭାଇ, ମୁଇଁ ଏତ୍କି ଦିନ ଲାଇଫ୍ ଜିଇଁ ଆସଲି ନା, ମତେ ଆକ୍ଚୁଆଲି ଫ୍ୟାମିଲି ପ୍ରତି ଧ୍ୟାନ ରଖବାକେ ବହୁତ ଇଚ୍ଛା ଲାଗ୍ସି ହେଲା। ମୋର୍ ପରିବାର ଏକା ମୋର୍ ଲାଗି ସବୁ କିଛି ଏ ବୋଲିକରି ମୁଇଁ ଭାବସି, ଜାନଲ କି ନି ହେଲା। ତ ମୁଇଁ ସେ ଲୋକକେ ଦେଖିକିନା କିଛି ଶିଖବାର୍ କଥା ତ କାଣା, ସେ ଲୋକକେ ଦେଖିକିନା ବିଗିଡ଼ି ଯିବାର୍ ପଡ଼୍ସି, ଜାନଲ କି ନି ହେଲା। ତ ସେଥିର୍ ଲାଗି ଏକା ମୁଇଁ ସେୟାର କଲି, ଜାନଲ କି ନି। ସେ ଲୋକର କ୍ୟାରେକ୍ଟର ବହୁତ ଖରାପ ବଲବା କଥା। କାଏଁ ଯେ କି ବେଲେ ଦେଖ, ବହୁତ ଖରାପ। ତାର୍ ଘରେ ନେ ଏନ୍ତା ଷ୍ଟ୍ରିକ୍ଟ କରିଦେସନ୍ ସେ ଲୋକମାନେ ଯେ ଭାଇ, ବିଶ୍ୱାସ କର, ଜେଲଖାନା ଥି ବି ଏନ୍ତା ଷ୍ଟ୍ରିକ୍ଟ ନାଇଁ ରହୁଥିବେ ହେଲା। ସବୁ ଲୋକ୍ ଜାଣୁଛନ୍ ସେ କଥାକେ ବଲ ତ। ମୁଇଁ ଗୁଟେ ଲୋକ୍ ବୋଲିକରି ନାଇଁ ସେ, ମୋର୍ ନେ ସୋସିଆଲ ମିଡ଼ିଆ ଅଛେ ବୋଲିକିନା ମୁଇଁ ସେୟାର କରିଦେଲି ସିନା, ବାକି ସବୁ ଲୋକ୍ ଜାଣୁଛନ୍ ଯେ ଆକ୍ଚୁଆଲି ସେ ଲୋକର୍ କାରବାର କାଣା ଏ ବୋଲିକିନା, ହେଲା। ପଏସା ଗୁଟେ କାଣା ଏ ଭାଇ, ପଏସା ଆଜିକାଲି ସବୁ ଲୋକ୍ କମେଇ ଜାନଲେ ନା, ହେଲା। ପଏସା ଲାଗି ହେତ୍କି ପଛକେ ଲୋକ୍ ନାଇଁ ଘୁଚବା କଥା, ଜାନଲ କି ନି, ହେଲା। ନିଜର୍ ପକେଟ୍ ନେ ପଏସା ଅଛେ ଆର୍ ତମେ ସାମ୍ନା ଥି ଖାଇବାଟା ଅଛେ, ଆଉ ପେନ୍ ପିଇକିନା ପଲେଇ ଆସ୍ବ କେଁ? ହେନ୍ତି ଜିନ୍ଦଗି ତାର୍ ପୁଲ୍ଟା ନେଇ ଛିଇଁବାଟା ପଛେ ବେଟର୍ ଏ, ଜାନଲ କି ନି, ହେଲା। ଗୁଟେ ଥର୍ ମାନେ ମଲା ବେଲେ ଦୋବାରା ଜନମ୍ ନେଇ ନି ପାରେ। ସେଥିର୍ ଲାଗି ଜୀବନ୍ ପାଇଛ ଗୁଟେ ଥର୍ ବେଲେ ହେଲା, ଫୁଲ୍ ଏନ୍ଜୟ କର। ନେଇ ଥିଲା ବେଲେ ନେଇ ଥିଲା ଭଲିଆ ରହ, ଅଛେ ଯଦି ବେଲେ ହେଲା, ସେ ପଏସାକେ ଫୁଲ୍ ଏନ୍ଜୟ କର। ପଏସାକେ ମଲା ବେଲେ କିଏ ବି ବୁହି ନେଇ ନି ପାରେ। ମୁଇଁ ତାର୍ ମାନେ ଇଟା ନାଇଁ କହେବାର୍ ଯେ ହେଲା, ତମେ ପଏସାକେ ଖରାପ୍ ଜାଗାନେ ଲଗାହ ବୋଲିକିନା। ପଏସାକେ ଭଲ୍ ଜାଗାନେ ଲଗାହ, ଖରାପ୍ ଜାଗାନେ ନାଇଁ ଲଗାହ ବିଲକୁଲ୍ ବି।